ଆପଣମାନେ ଜାନିଥିବେ, ୱିଞ୍ଜୋ କହିକିରି ଗୁଟେ ଗେମିଂ ଆପ୍ସଟେ ଅଛେ, ଯେନ୍ଟା କି ତାଙ୍କର ଅଫିସିଆଲ ୱେବସାଇଟ୍ରେ ହିଁ ଆଭେଲେବୁଲ୍ ଅଛେ। ଇ ୱିଞ୍ଜୋ ଆପ୍ସକେ ଡାଉନଲୋଡ୍ କରିକିରି ବହୁତ ସାରା ଗେମ୍ ଖେଲି ପାରବେ, ଯେନ୍ତେ କି କ୍ୟାରମ୍, କ୍ରିକେଟ, ପୁଲ୍, ବବଲ୍ ସୁଟର, ଫ୍ରି ଫାୟାର, ଇ ସବୁ ଗେମ୍ ଖେଲିକିରି ଆର୍ନିଂ କରିପାରବେ। ତାର ବାହାରେ ଇଥି ଫ୍ୟାଣ୍ଟାସି ସ୍ପୋର୍ଟସ ବି ଆଭେଲେବୁଲ୍ ଅଛେ, ଯେନ୍ଥି ଲାଗି କି ଆପଣମାନକେ ଅଲଗା ଆପ୍ସ ଡାଉନଲୋଡ୍ କରି କାଜେ ନି ଲାଗେ। ଆର୍ ଗୁଟେ ମେନ୍ କଥା, ହାତୁ ପଇସା ଇନଭେଷ୍ଟ କରବାର୍ ନିନ। ଯେତେକନେ ସାଇନ୍ ଅପ୍ କରବେ, ସାଇନ୍ ଅପ୍ ବୋନସ୍ 50 ରୁପିସ୍ ଦେବା, ହେଟାକେ ହିଁ ୟୁଜ୍ କରିକିରି ଖେଲି ପାରବେ। ଆଉ ଯେନ୍ ଆର୍ନିଂ ମାନେ ହେବା, ଆପଣ ସେ ଆର୍ନିଂକେ ପେଟିଏମ୍ ହଉ କିମ୍ବା ଅନ୍ୟ କୌଣସି ମାଧ୍ୟମରେ ବି ୱିଡ୍ର କରିପାରବେ। ୱିଞ୍ଜୋ ଆପ୍ସରେ ୱାର୍ଲଡ ୱାର୍ କହିକିରି ଗୁଟେ ଗେମ୍ ଅଛେ, ଯେନ୍ଟା କି ଆପଣମାନେ 5 ଟଙ୍କା ଇନଭେଷ୍ଟ କରିକିରି 1000 ଟଙ୍କା ବି ଆର୍ନିଂ କରିପାରବେ। ଇଥି କାର୍ଡ ଗେମ୍ ବି ଆଭେଲେବୁଲ୍ ଅଛେ, ରମି, ଯେନ୍ଟା କି ଖେଲବାଟା ବହୁତ ଇଜି ଏ, ଆଉ ଇଥି କେନ୍ସି KYC, personal data need ନି କରେ। ଆଉ ଇ ୱିଞ୍ଜୋ ଆପ୍ସରେ ୱିଞ୍ଜୋ ଷ୍ଟୋର୍ ବି ଆଭେଲେବୁଲ୍ ଅଛେ, ଯେନ୍ଟା କି ଆପଣମାନେ ଲୋଏଷ୍ଟ କଷ୍ଟରେ ଅନଲାଇନ୍ ପରଚେସିଂ କରିପାରବେ। ତ ଇତାର ଡାଉନଲୋଡିଂ ଲିଙ୍କଟା ଡେସ୍କ୍ରିପସନରେ ଅଛେ, ଯାଇକିରି ଡାଉନଲୋଡ୍ କରୁନ୍। ନନୀ, ଏ ନନୀ, ନନୀ। ଆଚ୍ଛା ନନୀ, ତୁଇ ଇଟା କାଁ କରୁଛୁ ବେଟା? ଦେଖ, ମାମା ଘରେ ଫୋନ୍ କରିଥିଲେ ଯେ କଥା ଲାଗୁଥିଲି। ହେ, ଖାଲି ଫୋନ୍ ଥି କଥା ଲାଗିକି ତୋର ଦିନଟା ଯିବା କାଏଁ? ମତେ ଟିକେ ବୁତା କାମ ଟିକେ କରି ଲାଗବୁ। ତୋର ମା କାଇଁ ଗଲା କହ ତ? କେ ଜାନେ ମା କାଇଁ ଗଲା ଯେ, ଏବେ କାମ ଥି ବିଜି ଥିବା ଟିକେ। ହଁ, ହଁ, ତୁଇ ଆ, ଆ ବେଟା, ଘରକେ ଆ। ହଁ। ହଁ ଗୋ ମାଇ, ରଖୁଛେଁ ନା, ଦେ ବାପା ଘରେ ଚିଲ୍ଲଉଛନ୍, ଦଉଛେଁ। କାଁ ହେଲା ଗୋ ବାପା, କାଁ ହେଲା? ଆଚ୍ଛା ନନୀ। ହଁ। ତୋର ମା କାଇଁ ଗଲା? ହେ ତଲେ ହେ ସେ ପୂଜା ଖଟଲି ଧୁଉଛି। ଓହୋ, ମାନେ ତାର ମାନେ ଏଖେନ୍ ତକ୍ ତମେ ରୁଟି ପିଠା ବନେଇ ନିହା ସାର। ଯା, ଯା, ତୋର ମା କେ କହ, ଟାଇମଟା ଆସଲା ନ ପାଖକେ। ରୁଟି ପିଠା ଟିକେ ଜଲଦି ବନେଇକି ଆନବେ। ଆଉ ତୁଇ ଫୁଲ ଫୁଲା ତୁଲୁ ନ କି ନିହା ତୁଲୁ? ନିହା। ତୁଇ ଯା, ଇମିଡିଏଟ ଯା, ଫୁଲ ଫୁଲା ତୁଲୁ ଯା। ଯାଉଛେଁ, ଯାଉଛେଁ। ଏ ବାପା। ହଁ। ଆସ ପୂଜା ଘର ଆଡ଼େ। ଆଉ ତୋର ମା ଯେ? ମା ଆସୁଛେ ପିଠା ପଣା ଧରିକରି। ଚଲ, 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 ଚଲ। ହଁ, ଆସ। ये क्या? ये क्या? सुन, सुन, सुन। चाचा जी को क्या हो गया है यार? सुबह से घर को उठा रहे हैं, पका रहे हैं, पागल हो गए क्या? ଆରେ, ଇଏ ଘାଡ଼ି ଫାଡ଼ି ଦେଇଛୁ କହିକିରି ତୁଇ ଜୀବନ କେ ନେବୁ କେ? ସକାଲୁ ଗୁଟେ ଢନା ନା, ଢନା ନା ଚଲିଛନ୍ ବାପ ବେଟି। तुम्हें नहीं जाने कि आज क्या दिन है जी? आज क्या दिन है? आज तो इतवार है। ଏ ସଣ୍ଡେ ମାନେ ରେଷ୍ଟ ଡେ, ଇଏ କୁକୁର ବି ନି କିର୍ଲାବାର କଥା। କିଛି ଥାପ ନି ପାରବ, ତୁମେ ଯାଅ, ଶୋଇବ ଯାଅ, ତୁମେ ଦୁଇଟା। ଏ ବେଶୀ କଥା ଲାଗ୍ସି। बाप जैसा वो बेटी भी ऐसा। ନା, ଯା। ଏ ମାସର ପଇସା ନି ଦଉ, କାଟି ଦେମା, ବୁଝିଲୁ? चाचा जी को बोलना, थोड़ा साइलेंस रहेंगे। चाचा जी, क्या यार, सुबह सुबह से परेशान कर रहे हो? अरे, कब से हुक्का मारना चालू कर रहे हो? ओए चाचा, अरे हुक्का मारना बंद करो यार, वो फेफड़ा खराब हो जाएगा। ଏ କୁହୁରା କେନୁ ଆସଲା ୟାର? ଏ କୁହୁରା କେନୁ, ଏ ଘର ପୁଡ଼ଲା ରେ, ଘର ପୁଡ଼ଲା। ଏ ଦମକଲ କେ ଫୋନ କର। ଏ ଧୂଆଁ। ଜଲୁଛେ। अरे यार, किसी का घर नहीं जला है, वे चाचा हुक्का उड़ा रहे हैं। कब से ये स्टार्ट किए हो? ଚୁପ୍! ଯେନ୍ଟା ମୁହେଁ ଆସଲା ରେ ବୁଆ କହିଦେଲେ। ତମେ ଦୁଇଟା ଗାଲୁଆ ନ ବୋ। ଏ ଗାଧା ବୁଢ଼ା ନିଆ। ଏ ବୁଆ, ତମେ ଆଜ୍ କାଏଁ ଦିନ ନି ଜାନି? आज तो इतवार है। इतवार है। ଏ ସଣ୍ଡେ, ସଣ୍ଡେ ମାନେ ପୁରା ରେଷ୍ଟ ଡେ। ଚୁପ୍, ମୋର୍ କଥାକେ ଶୁନ। ତମେ ଦୁହିଟା ଜଲଦି ଯାଅ, ଗାଧେଇକିରି 5 ମିନିଟ୍ ଥି ମନେ ଆସ। ତମକେ ଆଜ୍ ମୁଇଁ ଗୁଟେ ନୂଆ ଜିନିଷଟେ ଶିଖାମି। 5 ମିନିଟ୍? 5 ମିନିଟ୍ ଟାଇମ୍ ଦଉଛେଁ, 5 ମିନିଟ୍ ଥି ଗାଧି ବୁଡ଼ିକି ଫ୍ରେଶ ହେଇକି ଆସ। ଓ ଦମକଲ ବାଲା କେ କହି ଦିଅ, ତେବେ ନି ଆସବେ। अरे दमकल फमकल कुछ नहीं है, तुम आओ, मैं तुमको बताता हूँ, जाओ। ଚଲୋ। ପୁରା ପୁରା ହଇରାଣ କରିଦେଲେ ନ କରିକି। ପୁରା ଗଧା ବୁଢ଼ା ହଇରାଣ କରିଦେଲେ ଏଖେନ୍ ତ। ହେଁ, ଇଗୁଡ଼ା କାଏଁ ଜାନବେ? हाँ, बोलिए चाचा जी, बोलिए, क्या बोलना है, बोलिए। ଆଚ୍ଛା, ଗୁଟେ କଥା ପଚରାମି, ଏ ସକାଲୁ ତମର ଘରେ ଖୁରି ଗିନା ଢାନା ନାନା, ଢାନା ନାନା, ଏ କଥା କାଣା? କଥାଟା ହେନ୍ତା ନୁହେଁ। ଆଚ୍ଛା। ହେଟା ଖୁରି ଗିନା ନି ବାଜବାର। ତ କାଣା ବାଜୁଛେ? ହେଟା ଘଣ୍ଟ ଶଙ୍ଖ ବାଜୁଛେ। ତ ଘଣ୍ଟ କେ ସକାଲୁ ବଜାବୋ କାଏଁ? ଏ ତ ଝୁମରା ନି ଲାଗବା। चाचा जी, साउंड हो रहा है ना। ହେନ୍ତା କଥା ନୁହେଁ ବାବୁ ମାନେ, ତମେ ନି ବୁଝବାର। अच्छा, बोलिए। ଆଜ୍ କାଣା ଦିନ ହେ ଜାନିଛ? କାଣା? ଆଜ୍ କାଣା ଦିନ ହେ? ନି ଜାନି? ଆଚ୍ଛା, କାଏଁ ବା ବେଲେ କାଣା? ଆଜ୍ ହଉଛେ ନୂଆଖାଇ। नोआखाई बोलने से क्या होता है? ଓ ତ ଆମେ ତ କାଏଲ ବି ଖାନା ଖାଇଥିଲୁ, ତ ଆଜ୍ କାଣା ନୂଆ ଖାଏମା? हर रोज नया आइटम तो हो रहा है ना। ହେନ୍ତା କଥା ନୁହେଁ ବୋ ବାବୁ ମାନେ। नोआखाई बोलने से फिर क्या होता है? ଶୁନ, ତମେ ନି ବୁଝବାର, ମୋର୍ କଥାକେ ଶୁନ। ହଁ। ନୂଆଖାଇଟା ହଉଛେ ଆମେ ଚାଉଲ ଆନସୁ, ହଁ। ମା ସମଲେଇ ଆଗେ ସେ ଚାଉଲଟା ଅର୍ପିତ କରିକି, ହଁ। ପୂଜା କରିକି, ହଁ। ଆମର ଇ ପଶ୍ଚିମ ଓଡ଼ିଶାର ଇଟା ଗୁଟେ ଗଣପର୍ବ ଏ। ଆଚ୍ଛା, ଏ ପର୍ବ ଯାତ୍ରା, ଏ ମିଲନ। ହଁ। ଆଚ୍ଛା। ଇଟାକେ ଆମେ ମହୋତ୍ସବ। ହଁ। ହଁ, ହଁ। ଯେତେ ଭାଇ ମାନେ ଆମର ସାଙ୍ଗସାଥି ଭାଇ ବେଟା ମାନେ ଯେତେ ବାହାରେ ଥିସନ୍ କି ନି? ପାଖ ପଡ଼ିଶା। ପାଖ ପଡ଼ିଶା। Relation, relation. ବାହାରେ ବି ଯେନ୍ ମାନେ ଥିସନ୍, ଇ ପର୍ବ ଲାଗି, ହଁ। ସମସ୍ତେ ଇ ପର୍ବ ଲାଗି ଆଟେଣ୍ଡ ହେବା ଲାଗି ନିଜ ନିଜର ଘରକେ ପଲେଇ ଆସନ୍। ହଁ। ଆଉ ଆମେ ନୂଆଖାଇକେ ସବେ ଏକଜୁଟ ହେଇକି ଗୁଟେ ପରିବାର ମିଲିମିଶିକି ଝଗଡ଼ା ହି ସେକା ସବୁ ଭୁଲିକିରି, ହଁ। ଆମେ ଗୁଟେ ପରିବାର ଏକ ହେଇକିରି ନୂଆଟାକେ ଖାଏସୁଁ। ଆଚ୍ଛା। ଆଚ୍ଛା, ହେଲା? ଆଚ୍ଛା। ତ ତମେ ମାନେ ତ ତମର ତମର ତିହାର ଦେଖିଥିଲ। ହଁ। ଆଜ୍ ମୋର୍ ସାଙ୍ଗେ, ହଁ। ମୋର୍ ଘରେ, ହଁ। ତମେ ମାନେ ମୋର୍ କୁନୁଆ। ଆଚ୍ଛା। ଆଜ୍ ତମକେ ମୁଇଁ ଆମର୍ ଘରେ ତମକେ ନୂଆ ଖୁଆବି। ଏ ବଢ଼ିଆ ହେବା, ବଢ଼ିଆ ହେବା। और कुछ रात को कोई ऐसा? ହଁ, ହଁ। ଆମର୍ ଇଟା ଦୁଇଟା ପାର୍ଟ ଥିସି। ନୂଆଖାଇଟା ଆମେ ନୂଆ ଚାଉଲ ନିଜ ନିଜର ଘରେ ଖାଏସୁଁ। ହଁ, ଚାଉଲ ଖାକେ। ହଁ। ନିଜ ଚାଉଲ ଖାଇକିରି ଆମେ ଭାତ ଭୁତା ଯେତେ ଆଇଟମ ବନା ହେଇଥିବା ଖାଇକିରି ଆମେ ବେଲ ବୁଡ଼ା ଆମେ ସମସ୍ତେ ଗୁଟେ ଗାଁ ନେ, ହଁ। ସମସ୍ତେ ଏକଜୁଟ ହେଇକି ସବୁ ଗାଁ ମା ବସସୁଁ, ଜୁହାର ଭେଟ ଘାଟ ହେସୁଁ। ହଁ। ଏ ନମସ୍କାର ଯାତ୍ରା, ହଁ, ହଁ, ହଁ। ନୂଆଖାଇ ଭେଟ ଘାଟ, ଭେଟ ଘାଟ। ନୂଆଖାଇ ଭେଟ ଘାଟ। ଭେଟ ଘାଟ, ହଁ। ଭେଟ ଘାଟ ହେସୁଁ। ହଁ, ହଁ। ପ୍ରଣାମ। ମାନେ ସବୁ ଶତ୍ରୁ ହଉ ୟା ମିତ୍ର ହଉ, ହଁ। ଆମେ ସବେ ମିଶିକିରି, ହଁ। ଆଜ୍ ନୂଆଖାଇକେ ମାନସୁଁ ଆର୍ ସବେ ଜୁହାର ଜୁହାର ହେସୁଁ। ଆଜ୍ ଏ ସମ୍ପର୍କ ବନା। ହଁ, ସମ୍ପର୍କ। हाँ, हाँ, वो जो हमारे तरफ भी होता है ना, वो जो ईद। ହଁ, ହଁ, ହଁ। ବାସ୍, ବାସ୍। ଆମର ତ ବି ଅଛି, ଆମର ତ ବଡ଼ ବଡ଼ି ଅଛି, ହଁ, ବଡ଼ି। ହେନ୍ତା ଆମର ପଶ୍ଚିମ ଓଡ଼ିଶାର ଇଟା ଗୁଟେ ନୂଆଖାଇଟା ବଡ଼ ପର୍ବ ଏ। ଏ ବଡ଼ ପର୍ବ, ବଡ଼ ପର୍ବ। ବଡ଼ ପର୍ବ। ହଁ। ତ ତମେ ମାନେ ଆଜ୍ ଯେତେବେଲେ ଆମର ଘରେ ଅଛ, ହଁ। ମୋର୍ ସାଙ୍ଗେ, ହଁ। ଆସ, ନୂଆ ଖାଏମା। ଏ ଆମର ଯଦି ଆନ୍ଧ୍ର କି ଗଲି କି ନି, ହଁ। ଏ ଡେଲି ନୂଆଖାଇ ଖାଇବି, ଏ ପୁରା ଡେଲି ମିଲାମିଶା କରବୁ, ବୁଝିଲ? मैं भी बोलूंगा चाचा, मैं भी बोलूंगा। ଏ, କିଛି କଥା ନି ନ। ହଁ। ତମେ ତମର ଦି କହବ, ତମେ ତମର ଦି କହବ। ହଁ। କିନ୍ତୁ ଆଜ୍ ମୋର୍ କର୍ତ୍ତବ୍ୟ ମତେ କରି ଦିଅ। ହଁ। ଚଲ, ଆମର ଆଜ୍ ପଶ୍ଚିମ ଓଡ଼ିଶାର ନୂଆଖାଇଟାକେ, ହଁ। ଆମର ଘରେ, ହଁ। ପାଳନ କର୍ମା। ଏ ଚାଲ, ଖାଏମା ନାଇଁ ୟାର, ଖାଏମା, ଚାଲ। ଚାଲ, ଆସ।